ଏ କାଁ ହେଲା ଯେ ସୁରୁ ନନି ହେଉଛ ଡିଙ୍ଗରା। ଏ ଦଦା ତୁମର କହିଅଛ ନୁରୁଥିବା ବର, କାଁ ହେଲା ଯେ ସୁରୁ ନନି ହେଉଛ ଡିଙ୍ଗର। ରହିତାର ସବତି ନାଇଁ ବୁଲନ ରାତି ରାତି, ରହିତାର ସବତି ନାଇଁ ବୁଲନ ରାତି ରାତି। ଏ ସମିଆ ଆସୁଛେ ତୋର ଦିନ କେତେ ବାକି ରେ, ଛାଡ଼ି ଦିଅ ଆଘର ରହତି, ମୋର ଧନରେ ଛାଡ଼ି ଦିଅ ଆଘର ରହତି, ମୋର ନନିକା ଛାଡ଼ି ଦିଅ ଆଘର ରହତି। ଏ ବାରି, ରହ ଗୋ, କାଁ କରି ଆମ ନନୀକେ ଏନ୍ତା କରୁଥିସ ଯେ? ଇହାଦେ ଆର୍ କାଲୁ କାଲକେ ଖଟି ଯିବା ତୋର ଦିନ ଆସୁଛେ, ଦମ୍ ଧରିକିରି ରହ ବୋଲୁଛେଁ ତୋତେ। ଏନ୍ତା ବେଶୀ ଉତ୍ପତିଆ ନି ହଏ ନନୀ। ଏ ମା ଘରକେ ଛାଡ଼ି ନନୀ, ଶାଶ ଘରକେ ଯିବ। ଏ ଶାଶ ନନ୍ଦର କଥା ବନି ସବୁ ମାନୁଥିବ। ଲଖ ଲଖ ଏକେ ଚିର ବାଲଚ ଗୁଛେ ତଲକା ଢାକୋ। ମାମୁ ଗୋ, ହଁ। ମୁଇଁ କେନ୍ତା ଶାଶ ନନ୍ଦକେ ମାନିକିରି ଅଛେଁ। ହଁ। ଆମର ନନୀକେ ବି ସେଟା ବୁଝଉଛେଁ। ଇ ଯେତେ ବୁଝାଲେ ବି ନାଇଁ, ଇ ତ ଘରେ ରହବାର ନାଇଁ। ହଁ। ସ୍କୁଲ ତି ଶୋଉଛେ। ହଏ ଗୋ। ଘର ସ୍କୁଲ ତି ଖାଉଛେ ଆର୍ ଧରମଶାଲା ତି ଶୋଉଛେ। ସତେ ଗୋ। ହଁ। ରହି ପୁରା ଲୋକକେ ପଚରାସି, ଆମର ନନୀକେ କିଏ କିଏ ନେବ କେଁ, କାହାର ପୁଅ ଅଛନ୍ କେଁ? କିଏ ନନୀ? ଏ ମା ଘରକେ ଛାଡ଼ି ନନୀ, ଶାଶ ଘରକେ ଯିବ, ଶାଶ ନନ୍ଦର କଥା ନନୀ ସବୁ ମାନୁଥିବ। ମା ଘରକେ ଛାଡ଼ି ନନୀ, ଶାଶ ଘରକେ ଯିବ, ଶାଶ ନନ୍ଦର କଥା ବନି ସବୁ ମାନୁଥିବ। ଲେଖିଛେ ବିଧି ସର ଯେନ୍ତା ଠାନେ ସେନ୍ତା କର, ଲେଖିଛେ ବିଧି ସର ଯେନ୍ତା ଠାନେ ସେନ୍ତା କର। ଏ ନନୀ, ଇ ରସିଆ ପିଲା ଜାନି ଗଲେ, ଇ ଧଙ୍ଗରା ପିଲା ଜାନି ଗଲେ, ନେଇ ଯିବେ ବେଟିରେ। ଛାଡ଼ି ଦିଅ ଆଗର ଗହକି, ମୋର ଧନରେ ଛାଡ଼ି ଦିଅ ଆଗର ଗହକି, ମୋର ସୁନା ଗାଁ ଛାଡ଼ି ଦିଅ ଆଗର ଗହକି। ଛେଲ୍ ବାହାରି ହେଲା ଗୋ ମାମୁ। ଖାଇକରି ଅମରି ପତର।